ହାଏ ସାଙ୍ଗମାନେ, ଦେଖି ପାରୁଥିବ ମୋର୍ ପେଣ୍ଟରେ ଏତେ ସାରା ଲଟକା କେନ୍ତା ଲାଗଲା। ଚଲ ମୁଇଁ ତମକେ ବତଉଛେଁ। ତ ଦେଖି ପାରୁଥିବ ମୁଇଁ ଜଙ୍ଗଲ ନେ ଅଛେଁ, ଆଉ ମୋର୍ ଚାରି ପାଖେ ଖାଲି କେତେ ଗଛ ଲତା ଭରିଛେ ଆଉ କେତେ ଝୁଇଁଡ଼ ହେଇଯାଇଛେ, ପତର୍ କେତେ ଲାଗିଛେ ଦେଖି ପାରୁଥିବ। ଆଉ ମୁଇଁ ଆସିଥିଲି ଛେଲ୍ ଚରାବା ଲାଗିନ୍, ତ ସାଙ୍ଗେ ବି ନେଇକିରି ଆସିଛେଁ ଗୁଟେ ସିକ୍ୟୁରିଟି ଗାର୍ଡ। ଦେଖି ପାରୁଥିବ ଇଆଡ଼େ ଖାଡ଼ା ହେଇଛେ ମୋର୍ ସାଙ୍ଗେ। ମତେ ଡର୍ ବି ଲାଗୁଥିଲା, କାଁଜେ କହିଲେ ହାତୀ ବି ଆଇଛନ୍, ସେଥିଲାଗିନ୍ ମୁଇଁ ଛେଲ୍ ମାନକର୍ ପଛ୍ ଆଡ଼େ ରହିକିରି ତାହାକେ ଖେଦବାର୍ ରେ ଖାଲି ଲାଗିଛେଁ। ଆଉ ଏତେ ଜୋର୍ ଜୋର୍ ରେ ଖେଦୁଛେଁ ଯେ ସାଙ୍ଗେ ସାଙ୍ଗ ରୋଡ ପୁହଞ୍ଚେଇ ଦେଲି ଖେଦି ଖେଦି କରି। ଆଉ ଗାଡ଼ି ମଟର ଆଉଥିଲା ରୋଡରେ, ସେଥିଲାଗିନ୍ ଆମେ ଜଲ୍ଦି ଜଲ୍ଦି ଛେଲ୍ ମାନକେ କ୍ରସ୍ କରାଲୁ। ରୋଡ କ୍ରସ୍ କରି ସାରଲା ବାଦ୍ ଗୁଟେ ମହୁଲ ଗଛ୍ ତଲେ ଟିକେ ଆମେ ସୁସ୍ତାବାର୍ ଲାଗି ବସି ପଡ଼ଲୁ। ଆଉ ମୁଇଁ ମୁଢ଼ି ଧରିଥିଲି, ସେଟା ଖାଇବାର୍ ଲାଗି ଲାଗି ପଡ଼ିଛେଁ ଦେଖ, ଆଉ ତାର୍ ସଙ୍ଗେ ପାଏନ୍ ଟିକେ ବି ମୁଇଁ ପିଇ ପକାଲି। ତ ଦେଖଲି କି ଏତେ ସାରା ମୋର୍ ପେଣ୍ଟରେ ଲଟକା ଲାଗିଛେ, ତ ମୁଇଁ ଜଲ୍ଦି ଜଲ୍ଦି ସେ ମୁଢ଼ି ଜରିରେ ଛଣାବାର୍ ଲାଗି ଲାଗି ପଡ଼ଲି। ଆଉ ଦେଖି ପାରୁଥିବ ଏତେ ସାରା ଲଟକା ମୁଇଁ ବୋହି ଆନିଛେଁ ଜଙ୍ଗଲନୁ।